ହମେ ଗଣା ଲୋକର୍ ରାନ୍ଧଲାଟା ନି ଖାଉଁ ବୋଲିକରି କିଏ କହିଥିଲା ଜାନିଛୁ? ହମେ ଗଣା ଲୋକର୍ ରାନ୍ଧଲାଟା ନି ଖାଉଁ ବୋଲିକରି କିଏ କହିଥିଲା ଜାନିଛୁ କେଁ? କିଏ କହେବା? ତେଲି ବାମନ ଲୋକ୍ କହେବା, କିଏ କହେବା? ଘୁଷରା ମୁଡ଼ାର ଲୋକ୍ ଏରା କହୁଛନ୍। ଘୁଷରା ମୁଡ଼ା। କାଏଁ ଯେ କହ? ଘୁଷରି କାଏଁ ଜାନେ କଦେଲର ସ୍ୱାଦ୍? ହେନ୍ତା ଘୁଷରା ମୁଡ଼ାର ଲୋକ୍ ଏରା କାଣା ଜାନବେ ବୋ ଗଣା ଲୋକର୍ ରାନ୍ଧଲା ସ୍ୱାଦ୍? କାଏଁ ଯେ କି ଗଣା ମାଇଝି, ଗଣା ଜାତିର ଲେଡ଼ିସ୍ ମାନେ ଗାଧି ବୁଡ଼ି କରି ରାନ୍ଧସନ୍। ଅଲଗା ଜାତିର ଥି ରାନ୍ଧସନ୍ କି ନି କିଏ ଜାନେ। ନି ରାନ୍ଧନ୍ ନା ଅଲଗା ପାର୍ଟିରେ? ଇଏ ନି ରାନ୍ଧନ୍ ବୋଲୁଛେ, ଇଏ ଜାନିଛେ, ମୁଇଁ ଅଲଗା ଲୋକର୍ଟା ନି ଜାନି, ଲେକିନ୍ ହମର୍ ଗଣା ଜାତିର ଲୋକ୍ ମାନେ, ଲେଡ଼ିସ୍ ମାନେ ଗାଧି ଗୁଧା ସାରଲେ ରାନ୍ଧସନ୍। ସେଥିର୍ ଲାଗି ଘୁଷରା ମୁଣ୍ଡାର ଲୋକ୍ ଏରାକେ ସେଟା ପସନ୍ଦ ନି ଲାଗବାର୍। କାଏଁ ବୋଇଲେ ଘୁଷରି କାଏଁ ଜାନେ କଦେଲର ସ୍ୱାଦ୍? ଘୁଷରିକେ ଗୁହୁ ଭଲ୍ ଲାଗ୍ସି। ହେନ୍ତା ଗଣା ଲୋକର୍ ରାନ୍ଧଲାଟା ଘୁଷରା ମୁଡ଼ା ସେ ଗାଁର୍ ନାଁଟା ବି ଶୁନ୍। ଘୁଷରା ମୁଡ଼ା ସେ ଗାଁର୍ ନାଁ, ଆଉ ସେରା ଗଣା ଲୋକର୍ଟା ନି ଖାଉଁ ବୋଲୁଛନ୍। ବୋଇଲେ କେନ୍ତା କରାଯିବାର୍ କଥା ଏରାକେ? ଜଣେ ପାଇଛେ ଅଙ୍ଗନବାଡ଼ି ଚାକିରି, ଅଙ୍ଗନବାଡ଼ିରେ ମାନେ ରାନ୍ଧବାର୍ ଚାକିରି ପାଇଛେ ଗଣା ଗୁଟେ ଲେଡ଼ିସ୍ଟେ। ଯେ ସେଟା ହମେ ନି ଖାଉଁ ବୋଲୁଛନ୍। ହେଲେ ହେଟା ବୋହରେ ଦେବେ କି କେନ୍ତା? କାଣା କରୁଛନ୍ ସେଟା, ନିଆ ମିଟିଂ କରୁଛନ୍ ସେଟା। ଆଉ ମାଷ୍ଟରାନୀ କରିଦଉଁ, ତା ଯେ ମାଷ୍ଟରାନୀ ହେଇଛେ, ତାକେ ରାନ୍ଧନି ବନେଇ ଦଉଁ। ହେଗରା ଏରା କେଭେ ଜୀବନ ଥି ଉନ୍ନତି କରି ନି ପାରନ୍ତୁ। ହେବୁ ହେନର୍ ମାଷ୍ଟରାନୀକେ ରାନ୍ଧନି ବନେଇ ଦଉଁ। ହେନର୍ ମାଷ୍ଟର ଅଲଗା କାଷ୍ଟର ହେଇଥିବା ହେଲେ। ଭଲ୍ କାଷ୍ଟରଟାକେ ବଲ୍। ହଁ। ଆଉ ତାକେ ମାଷ୍ଟର ବନେଇ ଦଉଁ ବଲ୍। କାଣା କହେବୁ କହ ଏନ୍ତା ଥିକେ? ଆର୍ ନେଲେ ଯେତେ ପଇସା ମିଲବାର୍ କଥା ହେତେ ମିଲୁଥାଉ ବିନ୍ ରାନ୍ଧି କରି। ହଁ, ଏଟା ବଢ଼ିଆ ହେବା। ତମେ ଯଦି ତାର୍ ରାନ୍ଧଲାଟା ନି ଖାଅ, ତ ତାର୍ ଚାକିରିଟା କରେଇଦିଅ, ତାହାକେ ପଇସା ମିଲୁଥାଉ। ଆଉ ତମେ ଅଲଗା ଲୋକ୍ ରାନ୍ଧିକରି ଖାଅ। ହେଲେ ଅଙ୍ଗନବାଡ଼ି ନାଇଁ ହେଇଛେ ଯେ ସେଥିର୍ଲାଗି ହେଟା କହୁଥିଲେ। ଅଙ୍ଗନବାଡ଼ିକେ ବନ୍ଦ କରିଦେଇଛନ୍, ଛୁଆମାନକେ ପଢ଼ିକେ ନି ଦେଇକେ ଦଉଁ ବୋଲୁଛନ୍। ଇ ବାବଦରେ କାଣା ଗୁଟେ କହେବି ବୋଲିକରି ମୁଇଁ ଭାବୁଥିଲି ଯେ, କାଣା ହେଲେ କହେବ ଏନ୍ତା ଘୁଷରା ଏରାକେ? ସେ ଗାଁର୍ ନାଁଟା ବି ଶୁନ୍ କେନ୍ତା ଅଛେ ଯେ, ଘୁଷରା ମୁଣ୍ଡା। ବୋଲେ ଘୁଷରି ରାନ୍ଧ ବୋଲିକରି ନି କହେବୁ? କାଏଁ କହେବୁ? ନିଜର ମାନସିକତାକେ ଟିକେ ଚେଞ୍ଜ କର। ଜାତି ଧରମ୍ ଥି କିଛି ନି ନ। ବେଲେ ଅଲଗା ଜାତିରଟା ଖାଉଥିବେ କି ନି? ତାଙ୍କରନୁ ବଡ଼ ଜାତିରଟା ଖାଇବେ, ଛୋଟ ଜାତିରଟା ସେଗୁରା ନି ଖାଉନ୍। ମାନସିକତାକେ ଚେଞ୍ଜ କର। ବଡ଼ ଜାତ୍ ହନ୍ ବେଟା। ଆଉ କେନ୍ସି ଜାତ୍କେ ଅପମାନ ନି କର। ଏତ୍କି ହିଁ କହେବାର୍ ଲାଗି ଚାହେଁବି। ଆଉ ନେକ୍ସଟ ଆଉ ଦିନେ ଇ ବାବଦରେ କଥା ଲାଗ୍ମା। ମୁଇଁ ଇଟା ଏନ୍ତା ଜଷ୍ଟ ବୁଲୁଥିଲି ଆଉ ହେ ବାବଦରେ ଟିକେ କଥା ଲାଗିଦେନୁ। ଇ ବାବଦରେ ଗୁଟେ ବଡ଼ ଭିଡିଓଟେ ବନେଇ ଲାଗ୍ବା ମତେ। ତ ସେଥିର୍ଲାଗି ହେତାକେ ପଇସା ମିଲିବୁ ମାସ୍କେ ମାସ୍ ଫ୍ରି ବିନ୍ ରାନ୍ଧିକିରି। ହଁ ବୋଲଛେ ମୁଇଁ ବି। Bye bye guys.